ହ୍ୟାଲୋ ଗାଇଜ୍, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଭଲରେ ଅଛନ୍? ମୁଇଁ ବି ଭଲରେ ଅଛେଁ। ଆମେ ସମସ୍ତେ ଭଲରେ ବି ଅଛୁଁ। ଆଉ ଏଖେନ୍ ଆସୁଛେ ନୂଆଖାଇ। ନୂଆଖାଇ ଲାଗି ଦେଖୁନ୍, ଏଟା ଆମର୍ ଧାନ୍ ଶୁଖା ହେଇଛେ ଖରାରେ, ଟିକେ ଦଲିକିରି ଅରୁଆ ଚାଉଲରେ ମିଶେଇକିରି ଏଟାକେ ଖିଆଯିବା। ଆଉ ଆମେ ନୂଆଖାଇକେ ଆମର୍ ପଶ୍ଚିମ ଓଡ଼ିଶା ମାନେ ସମ୍ବଲପୁର ଆଡ଼େ ଟିକେ ବେଶୀ ମାନସନ୍। ଆମର୍ ସୁନ୍ଦରଗଡ଼ ଦି ଏତେ ନି ମାନନ୍, ମାନସନ୍, ଖାଏସନ୍ ପିଏସନ୍, କିନ୍ତୁ ଏତେ ଇଏ ନି କରନ୍। କିନ୍ତୁ ଆମେ ଆମର୍ କାଷ୍ଟରେ ଆମେ ବେଶୀକିରି ଦଶହରାକେ ମାନସୁଁ। ଦଶହରା ଦିନଟା ମାନେ ବିଜୟାଦଶମୀ ଦିନଟା ଆମକେ ନୂଆଖାଇ ପର୍ବ ତାର ଆମର୍ ସେଟା ଗୁଟେ ମାନେ ବଡ଼୍ ପର୍ବ ଏ, ସବୁନୁ ଦଶହରାଟା ବଡ଼ ପର୍ବ ଏ। ସେଥିର୍ ଲାଗି ଆମେ ଚୁନ୍ ଚୁନା ଘଷା ଘୁଷି ସେତ୍କି ବେଲେ କରସୁଁ। ଏଖେନ୍ ନୂଆଖାଇରେ ଆମେ ଘଷା ଘୁଷି ନି କରୁଁ, ଏନ୍ତି ସୋସ୍ ଟିକେ ଟିକେ ଝାରି ଝୁରା ଦେସୁଁ। ଆଉ ଦେଖୁନ୍, ମୁଇଁ ଏଟା ଏଖେନ୍ ଘର୍ ଗୁରାକେ ଟିକେ ଟିକେ ଝାରି ଦେବି, ଯେତ୍କି ପାରବି ହେତ୍କି ଝାରବି। ମୋର୍ ରୁମ୍ଟା ବି ବହୁତ୍ ମଇଲା ହେଇଛେ। ମୁଇଁ ଭାଗିଦେଲି ଇଆଡ଼େ 1.5-2 ମାସ୍ ଆମର୍ ଘର୍ ଦି, ବେଲେ ମୁଇଁ ସଫା ସୁତରା କରି ନି ପାରେ। ମୋର୍ ଘରଟା ପୁରା ଅରଞ୍ଜାଲ୍ ହେଇକିରି ପଡ଼ିଛେ। କପଡ଼ା କପଡ଼ି ଗୁରା ବି ଇଆଡ଼େ ସିଆଡ଼େ ପଡ଼ୁଛେ। ଆକ୍ଚୁଆଲି ମୋର୍ ରୁମ୍ରେ ବହୁତ୍ ସାମାନ୍ ହେଇଯାଉଛେ, ରୁମ୍ଟା ଛୋଟ୍ ହେଇଯାଉଛେ, ହେଥିର୍ ଲାଗି କୁଚ କୁଚ ହେଇଯାଉଛେ ପୁରା ଘରଟା। ସେଥିର୍ ଲାଗି ମୁଇଁ ଏଖେନ୍ ଟିକେ ଘର୍ ଗୁରା ଝାରି ଝୁରା ଦେବି ଟିକେ, ଯେତ୍କି ପାରବି ହେତ୍କି। ସବୁ ତ ନି ପାରେ। ଆଏଜ୍ ଦିନେ ଥି ରୁମ୍କେ ଅଲଗା ଦିନେ ସଫା କରବି, ଆଏଜ୍ ଟିକେ ଅଲଗା ଦିନେ କଲେ କାଏଲ୍ ଆଡ଼େ ଚେଷ୍ଟା କରବି। ଆଏଜ୍ ଇଟା ଘର୍ ଘୁରା ଝାରବି। ସିଆଡ଼େ କାଏଲ୍ ଚୁହ୍ଲାଟା ଛାବିଥିଲି, ସେଟାକେ ମୁଇଁ କାଁ କଲି, ଖତୁ ଟିକେ ଘଷିଦେଲି, ଖତୁ ଭଲକିରି ମୋଟା କରି ତାକେ ଘଷିଦେଲି, ଘରଟାକେ ବି ପୁରା ଘଷିଦେଲି। ଦେଖିବେ ମୁଇଁ କେନ୍ତା। ଦେଖିଲେ ମୁଇଁ କେନ୍ତା ଘଷିଛେଁ। କିନ୍ତୁ ଏଥର ବର୍ଷା ଦିନେ ପାଟ୍ ଗୁରା, ଓ ହଁ, ଗାଧବୁ ଏଖେନ୍? ର, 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 ମୁଇଁ ତାହେଲେ ସବୁଲେ ଥଣ୍ଡା ପାଏନ୍ ତୁଇ ଗାଧୁଛୁ, ମୁଇଁ ଗରମ ପାଏନ୍ କରିଛେଁ। ର, ଗରମ ପାଏନ୍ ହେଇସାରୁ। କରବି? ନିହା ହେଇଗୋ ବେଟା? ନିହା ହେଇଗୋ? ଆଚ୍ଛା, କହିଦେ ଶୁନ୍ ତ। ହ୍ୟାଲୋ କହିଦେ। ହ୍ୟାଲୋ ଗାଇଜ୍ ମାନେ, ନମସ୍କାର। କେନ୍ତା ହଉଛୁ ମୂର୍ଖ ଲେଖେ? ହେଲେ ଦେଖୁନ୍, ଏଟା ମୁଇଁ ଏଟା ଘଷି ପକାଲି। ଏଖେନ୍ ବର୍ଷା ଦିନେ ଟିକେ କାଠ ଗୁରା କଞ୍ଚା ଥିସି ତ। ହଁ, ଗାଧବୁ, ଗାଧବୁ। ଏଇ ଏଟା ଆମର ବୋଉ ଫୁଲେଇଛେ, ଆମର ଆଉ ଫୁଲେଇଛେ, ତା ଚଉକି ଦି ବସେଇଦେଲି। ମୁଇଁ କହିଲି, ମୁଇଁ ତୋର୍ ଚଉକି ଦି ବସେଇ ଦେଇଛେଁ, ତୁଇ ମୋର୍ ଚଉକିରେ ବସିଛୁ କହିଲି, ହେଲେ ମୁଇଁ ଏଟା ଫୁଲେଇଛେ ଟିକେ। ଦେଖ ତ ବେଟା, ଦେଖ ତ ଟିକେ, ଆମର ପ୍ୟାଣ୍ଟକେ କେନ୍ତା ଉଲ୍ଟା ପିନ୍ଧଛେ ବୋ, ନିଜେ ପିନ୍ଧଛେ ଦେଖ। ଆମର ବାବୁର ଛୋଟ ଚଉକିଆ ଦେ ନା ବାପା, ବାପା। ଏଖେନ୍ ବର୍ଷା ଦିନେ କଞ୍ଚା ଅଛେ କାଠ ଗୁରା, ହେଥିର୍ ଲାଗି ତାଙ୍କେ ମୁଇଁ ଚୁହ୍ଲା ଉପରେ ଶୁଖେଇଛେଁ। ଆଉ ଏଖେନ୍ ଅଙ୍ଗରା ଟିକେ ଖୁବ୍ କମିଗଲା ବେଲେ ହେତ୍କି କାଟି ଦେଇଛେଁ, ନାହେଲେ ଆଉ ବି ଦିଆ ହେସି। ର। ମୁଇଁ ବେଶୀ ଲମ୍ବା ଚଉଡ଼ା ଭିଡ଼ିଓ ନି କରବାର୍ ଆଏଜ୍, ଟିକେ ଖାଲି ଘର୍ ଘରା ଝରାଝରି କରବି, ସେଟା ଦେଖେଇଦେବି। ଆଉ ପ୍ଲିଜ୍ ଆପଣକେ ମୋର୍ ଭିଡ଼ିଓ ଭଲ୍ ଲାଗଲା କହେଲେ ସବକେ ଇଏ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍କେ ଦାବି ଦେବେ ନା ଓଟା। ଏତେ ବସିଲେ କିନ୍ତୁ କିଛି କାମ ନି ହେ ବାପା। ଗାଧବୁ, ହଁ, ଗାଧବୁ। ହଁ, ର। ଆରେ ଝାରି ଝୁରା ଦଉଛେଁ ଟିକେ ଦେଖ। ଏଟା ମଇଲା ବା, ତୋର୍ ମୁଡ଼େ ପଡ଼ବା ମଇଲା, ଛି। ଏଟା ନନୀକେ କ୍ୟାଲେଣ୍ଡରଟା ଅଲଗେଇ କେନି କହିଲି ବେଲେ ନି ଅଲଗାଲା ବାବୁ। ଓ। ନି, ହଁ। ବଲ୍ ଟିକେ ବଲକିବା ହେଲେ। ହଁ। ଏ ଲାଇନ୍ ପଲେଇଗଲା। ଏଟା ଆମର୍ ଚାବି ଗୁଚ୍ଛା ଏ, ସବୁ ରଖା ହେଇଛେ, ମାସ୍କ ରଖା ହେଇଯାଉଛେ, ଟୁପି ରଖା ହେଇଯାଉଛେ, କେତେ କାଣା ରଖା ହେଇଯାଉଛେ। ଏଟା ଗୁଟେ ଦେଖୁନ୍, ଚାବି ଗୁଚ୍ଛାଥି ଚାବି ରହି ଛାଡ଼ିକିରି ସବୁ ରହୁଛେ, ମାକୁ ରହିଯାଉଛେ।